ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। Welcome back to SB Family Vlog. ଇ କ୍ଲିପ୍‌ଟା ହଉଛେ ଅଗଷ୍ଟ 15 ଦିନର୍। ସମସ୍ତଙ୍କୁ ହ୍ୟାପି ଇଣ୍ଡିପେଣ୍ଡେନ୍ସ ଡେ। ଆର୍ ଭି ଇଟା ରେଡି ହେଇକି ବାହାରି ଯାଇଥିଲେ ନ କଲେଜକେ ଯିବାର୍ ଲାଗି। ବଢ଼ିଆ ସେ ଯେହେତୁ ରେଡି ହେଇଥିଲେ, ସେଥିଲାଗି ମୁଇଁ ଫଟୋ ଆଉ ଭିଡିଓ ଟିକେ ନେଇଯାଇଥିଲି। ଆଜି ଯେହେତୁ ଘରେ ଥିଲି, ବାହାରକେ ନି ଯାଇ, ସେଥିଲାଗି ବହୁତ ମନେ ପଡୁଥିଲା ସ୍କୁଲ ଟାଇମର କଥା। କିଛି କଥା ନି, ଫେର୍ ଆସବା ଲାଇଫରେ, ଆନମା ଲାଇଫରେ ଫେର୍ ଥରେ। ତ ଦିନ ମାନକି କେନ୍ସି ଇନଷ୍ଟିଟ୍ୟୁସନ ହେଲା, ସ୍କୁଲ କଲେଜରେ ବଢ଼ିଆ ଲାଗ୍ସି। ଆରୁ ବର୍ଷା ଆସିଥିଲା ଘରକେ, ତ ତାକେ ଫ୍ଲାଗ ଗୁଟେ ଧରେଇ ନେଇଥିଲି। ଏବେ ଚାଲବାରକେ ଶିଖିଗଲାନ, ତ ଚାଲି ଚାଲିକି ଆସୁଥିଲା, ବଢ଼ିଆ ଲାଗୁଥିଲା, ସୁନ୍ଦର ଦିଶୁଥିଲା। ଅଭି ତାକୁ ଟିକେ ଗୋଦି ନେଲେ, ଆମେ କରୁଥିଲୁ ହର ଘର ତିରଙ୍ଗା। ତ once again, happy Independence Day to all of you. ବହୁତ ପ୍ରାଉଡ ଫିଲ୍ ହେସି କି ଆମେ ଇଣ୍ଡିଆନ ଆଉଁ କହିକି। ଆରୁ ଏବେ ଯେନ୍ କ୍ଲିପ୍‌ଟା ଦଉଛେଁ, ଇଟା ତ ପ୍ରିଭିୟସ୍ ଡେର କ୍ଲିପ୍ ଏ। ତ ଆମେ ବାହାରି ଯାଇଥିଲୁ ଦୁହି ଜଣ ନୂଆପଡ଼ାକେ, ଟିକେ କିଛି କାମ ଥିଲା ସେଥିର୍ଲାଗି। ସାର୍ ଭି ଇଟା ଟିକେ ଭିଡିଓ ନଉଛନ୍। କ୍ଲାଇମେଟ୍ ବହୁତ ବଢ଼ିଆ ଥିଲା, ଥଣ୍ଡା ଥଣ୍ଡା ହାୱା ଆସୁଥିଲା, ବହୁତ ବଢ଼ିଆ ଲାଗୁଥିଲା। ତ ଆମେ ନୂଆପଡ଼ାରେ ପହଞ୍ଚି ଯାଇଥିଲୁ। ଆଉ ଯେହେତୁ ନେକ୍ସଟ ଡେ ଇଣ୍ଡିପେଣ୍ଡେନ୍ସ ଡେ ଥିଲା, ସେଥିର୍ଲାଗି ସବୁ ଡେକୋରେସନ୍ ମାନେ ଚାଲୁଥିଲା ସବୁଆଡ଼େ, ରାସ୍ତା ସବୁ ସଫା ଚାଲୁଥିଲା। ଆମେ ଏଇଟା ଆସି ଯାଇଥିଲୁ ନାସ୍ତା ଟିଫିନ୍ କରବାର୍‌କେ, ଇଡଲି ଆଉ ଦୋସା ଖାଇ ନେଇଥିଲୁ। ଆଉ ତାରପରେ ଆମେ ଆମର୍ କାମ ସାରିକି ଇଟା ଆସିଗଲୁ ଲଞ୍ଚ କରବାର୍‌କେ। ବାହାରକେ ଗଲେ କେନ୍ତା ଯେ ନନଭେଜ୍ ପସନ୍ଦ ହିଁ ନି ଆସେ, ସେଥିର୍ଲାଗି ଆମେ ଭେଜ୍ ଥାଲି ଅର୍ଡର କରିଥିଲୁ। ଆରୁ ଭେଜ୍ ଥାଲିରେ ଏଇ ସବୁ ହିଁ ଆଇଟମ୍ ଥିଲା। ତାରପରେ ଆମେ ଖାଇ ପିଇକି ବାହାରି ଯାଇଥିଲୁ, ଘରକେ ଆସି ଯାଇଥିଲୁ। ଆସବାର୍‌କେ ଦେଖିକି ଚୁଇଁ ୱେଟ୍ କରିଥିଲା ଆଉ ଖୁସ୍ ହେଇଗଲା ଦେଖିକି, ତ ତାର୍ ସାଙ୍ଗେ ଟିକେ ଭିଡିଓ ଆଉ ନେଇଗଲି। ତାରପରେ ସାର୍ ବାହାରି ଯାଇଥିଲେ ଏଇଟା ଗୋଟେ କାମରେ, ଯେନ୍ଟା କି ଦେଖୁଛନ୍ ବାପାଙ୍କର୍ ଲାଗି ଗୋଟେ ଅଟୋ ନେବାର୍ ଅଛେ। ସେଥିଲାଗି ତାଙ୍କର୍ ସାଙ୍ଗମାନଙ୍କର୍ ସାଙ୍ଗେ ଆଉ ବାପା ଭି ଏଇଟା ଅଛନ୍। ବହୁତଟେ ଇଚ୍ଛା ଥିଲା ବହୁତ ଦିନରୁ କି ଅଟୋଟେ ନେବାର୍। ପୁରୁଣା ଅଟୋଟା ଥିଲା, ସେଟା ବହୁତ ଟାଇମ୍ ଖରାପ ହଉଥିଲା, ସେଥିର୍ଲାଗି ସେ ନ୍ୟୁ ଅଟୋଟେ ନେମି କହିକି ଭାବିଥିଲେ। ଆଉ ଫାଇନାଲି ଆନବାର୍‌କେ ଯାଉଛନ୍। ତାର୍ ଆଗରୁ ସବୁ ପେପର ୱାର୍କ କରି ନେଇଥିଲେ ଆଉ ଗାଡ଼ିଟା ବାହାରି ଯାଇଥିଲା। ତାଙ୍କୁ ଇଟା ଷ୍ଟାର୍ଟ କରବାର୍ ଲାଗି କହୁଥିଲେ, ସମସ୍ତେ ଥିଲେ ଷ୍ଟାର୍ଟ କରିକି। ତାପରେ ପାଖେ ଗୁଟେ ମନ୍ଦିରଟେ ଅଛେ, ତ ସେନେକି ନେଇଥିଲେ ପୂଜା କରବାର୍‌କେ। ମହାକାୟ ସୂର୍ଯ୍ୟକୋଟି ସମପ୍ରଭ। ଓଁ ଗଙ୍ଗେସ୍ୱ ଯମୁନେସ୍ୱ ଗୋଦାବରୀ ପୁଷ୍କରିଣୀ ନର୍ମଦେ ସିନ୍ଧୁ କାବେରୀ ଜଲେସ୍ମିନ୍ ସଦା। ଓଁ କୃଷ୍ଣ ବିଷ୍ଣୁ ଗଣେଶ। ତାରପରେ ସେ ବାହାରି ଯାଇଥିଲେ ଘରକେ ଗାଡ଼ି ନେଇକି। ତ ଭିଡିଓ ଭଲ୍ ଲାଗିଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ ଚ୍ୟାନେଲ୍‌ରେ ଯଦି ନୂଆ ଆସିଛନ୍, ଆଉ ପାଖରେ ଥିବାର ବେଲ୍ ଆଇକନ୍‌କେ ଭି ପ୍ରେସ୍ କରିଦେବେ, ତାକି ନ୍ୟୁ ଭିଡିଓ ଆସିଲେ ନୋଟିଫିକେସନ୍ ଯାଇପାରବା ଆପଣନିକେ। ଆଉ ସେ ଦିନର ଅଟୋ ନେବାର କିଛି କ୍ଲିପ୍ ଫଟୋ ମୁଇଁ ଏଠାନେ ଆଡ୍ କରୁଛେଁ ଭିଡିଓରେ। ଡେର ଇ ପିକ୍ ସବୁ ପରେ ଦେଖିଲେ ଖୁସ୍ ଲାଗ୍ସି ନିଜେକେ। ଆଜିର ଭିଡିଓରେ ଏତେ ରହୁଛେଁ। ସମସ୍ତଙ୍କୁ ରାଧେ ରାଧେ, ବାଏ।